Hello everyone, welcome to my new and fresh mini vlog. ଇଟା ସନ୍ଧ୍ୟା ଟାଇମ୍ ହେଇଗଲାନ, ଆଉ ଆଜି ମୁଇଁ ଡିନରରେ ବନାମି ପତିଦେବଙ୍କର ଗୁଟେ ଫେଭରେଟ୍ ଆଇଟମ୍, ବିଟରୁଟର ରୁଟି ଆଉ କାବଲି ଚନା ତରକାରୀ। ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗବା ବେଲେ ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଚାଲ ଜଲଦି ଜଲଦି ବନେଇଦେମା। ଇନୁ ଦେଖୁନ୍, ଚନାକେ ମୁଇଁ ସିଝେଇ ଦେଇଥିଲି ନ, ଆଉ କେତେ ବଢ଼ିଆ ସେ ଚନା ସିଝି ଯାଇଛେ। କରେଇରେ ମୁଇଁ ଦେଇ ଦେଇଥିଲି ନ ତେଲ୍, ଆଉ ତେଲ୍ ଗରମ ହେଇ ସାରଲା ପରେ ଇନୁ ମୁଇଁ ଏଡ୍ କରିଦଉଛେଁ ପିଆଜକେ। ପିଆଜକେ ଟିକେ ହାଲକା ଭାଜି ଦେମା, ତାପରେ ଇନୁ ଏଡ୍ କରିଦେମା କାଶ୍ମୀରୀ ଲାଲ ମିର୍ଚ, ଦେନ୍ ଏଥିରେ ଏଡ୍ କରିଦେମି ମୁଇଁ ବଟା ମସଲାକେ, ତାପରେ ଏଥିରେ ଦେଇଦେମି ଟିକେ ହଳଦୀ ପାଉଡରକେ। ହଳଦୀ ପାଉଡର ଦେଇ ସାରଲା ପରେ ମୋର୍ ମସଲା ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ ଯେ, କଲର ବି ବହୁତ ବଢ଼ିଆ ଆସିଛେ। ଏଥିରେ ଏଡ୍ କରିଦେମା ଆମେ ଟମାଟୋକେ। ଟମାଟୋ ଦେଇ ସାରଲା ପରେ ମୁଇଁ ଇନୁ ଏଡ୍ କରିଦେମି, ଟିକେ ସ୍ୱାଦ ଅନୁସାର ଲୁଣ ଦେଇଦେମି। ମସଲା ଦେଖୁନ୍ କେତେ ବଢ଼ିଆ ସେ ହେଇଗଲାନ, ଆଉ ଏଥିରେ ମୁଇଁ ଏଡ୍ କରିଦଉଛେଁ ଚନାକେ। ଚନା ଏଡ୍ କରି ସାରଲା ପରେ ମୁଇଁ ଇନୁ ଦେଇଦେମି ମିଟ୍ ମସଲାକେ, ଟେଷ୍ଟ ବହୁତ ବଢ଼ିଆ ଆଏସି। ଦେଖୁନ୍, ଫୁଟି ଗଲା ପରେ ମୋର୍ ଚନା ତରକାରୀ କେତେ ସୁନ୍ଦର ଦେଖାଯାଉଛେ ଯେ। ଇନୁ ମୁଇଁ ଛୋଟ ଛୋଟ ପିସ୍ କରି କାଟି ଦେଇଛେଁ ବିଟ୍କେ, ତାପରେ ଇନୁ ମୁଇଁ ଗ୍ରାଇଣ୍ଡିଙ୍ଗ କରିଦଉଛେଁ ତାକେ, ଆଉ ଇନୁ ମୁଇଁ ବାହାର କରିଦେଇଛେଁ ଅଟା। ଅଟାରେ ଦେଇ ଦଉଛେଁ ମୁଇଁ ଟିକେ ନୁନ୍, ତାପରେ ଦେଇଦେମି ଟିକେ ଜୁଆନି, ଆଉ ଇଥିରେ ଏଡ୍ କରିଦେମି ମୁଇଁ ବିଟରୁଟର ପ୍ୟୁରିକେ। ଭଲସେ ତାକେ ଚଟକି ଦେମା, ଯେନ୍ତା ସଫ୍ଟ ହେବା। ଦେଖୁନ୍, ବହୁତ ବଢ଼ିଆ ସେ ମୁଇଁ ଚଟକି ଦେଇଥିଲି ନ, ସଫ୍ଟ ଥିଲା ପୁରା। ଆଉ ଇନୁ ମୁଇଁ ବନେଇ ଦଉଛେଁ ରୁଟି। ଆର୍ ଆପଣମାନେ ବି ଥରେ ଟ୍ରାଏ କରବେ, ବହୁତ ଟେଷ୍ଟି, ବହୁତ ହେଲ୍ଦି ଆଉ ବହୁତ ସଫ୍ଟ ଇଟା ବନସି। ଦେଖୁନ୍ କେତେ ସଫ୍ଟ ଲାଗୁଛେ ଯେ ଇଟା। ଆଉ ଇନୁ ରେଡି ହେଇଗଲାନ ମୋର୍ ବିଟରୁଟର ରୁଟି ଆଉ କାବଲି ଚନା ତରକାରୀ। ଚାଲୁନ୍ ଇନୁ ତାହାକୁ ଦେମା, କେନ୍ତା ଲାଗୁଛେ ଟେଷ୍ଟ କରିକି ବତାବେ। ନିଅ। ୱାଓ, ମୋର ଫେଭରାଇଟ୍। ଖାଇକି ଦେଖ। ଟେଷ୍ଟି? Thank you.